ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର୍ ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଆର୍ କିନି ଗଧା ପଧା କିଛି ନି କରବା ତେଲ୍, ଏହେଦେ ବୁଇ ସ୍କୁଲ ଗଲା, ଏତେ କାନ୍ଦି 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 ତାହାକେ ନେଇ ଛାଡ଼ଲୁ ବେଲକେ ଟିକେ ଡେରି ହେଇଗଲା। ଆର୍ ମୁଇଁ ଇଆଡ଼େ ଘର୍ ଦୁଆର୍ ସଫା କରବାର୍ ଥିରେ ସମସ୍ତେ ଲାଗି ପଡ଼ିଛନ୍। ସେଆଡ଼େ ଭାତ୍ ହେଇଗଲାନ, ଦାଇଲ୍ ହେଇଗଲାନ, କରି କରି ଘର୍ ଦୁଆର୍ ସଫା ସୁତର୍ କରି ଆଇବି। ଏନେ ପଡ଼ିଛେ ଗୁଟେ ଖଟ୍‌ଟେ, ଚୁମକି ମାନେ ଆଇଛନ୍ ବଲାଙ୍ଗୀରରୁ ବଏଲା ବେଲେ କିନି ଆମର୍ ଘର ଟିକେ ହୋ ହାଲ୍ଲା ହେଇଯାଉଛେ, ହେ ବାହାରେ ଭିଡିଓ ବନେଇ ନି ପାରଲି। ଆର୍ ଆମର୍ ଚୁମକି ଗୁଟେ ଆଇଲେ କିନି ଭଡ଼ର୍ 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 ହଉଥିବା ଯେ କେନ୍ଟା ଗୁଟେ କର୍ମି, କାଣା କର୍ମି ବଏଲେ ଏତକର୍ ପାସରି ଦଉଥିବି। ମୁଇଁ ମୁଡ୍ ଛଡ଼େଇ 2-3 ଦିନ୍ ହେଇଗଲାନ। ହେନ୍ତେ ହିଁ ତ ମୁଇଁ ପାସରୁଥିସି କିନି, ଆର୍ ସେ ଯଦି କେଚେର୍ କେଚେର୍ ହେଲା ବେଲେ ଆର୍ ପାସରି ଦେସି। ବଏଲେ ମୁଇଁ ପଲେଇ ଆଇଲି ଭିତରକେ, ଭିତରେ ଏଇଟା ଷ୍ଟାର୍ଟ କରିଦେସି ଭିଡିଓକେ ବଏଲି, ଆର୍ ମୁଇଁ ଭିଡିଓକେ ଷ୍ଟାର୍ଟ କରିଦେଲି। ଆର୍ ଏହେଦେ ମୁଇଁ ଯାଉଛେଁ, ଇତି କାଣା କାଣା କରୁଛେ ଦେଖମା। ଇତି ବି ଆମେ କିହେ ନି ଗାଧବାର୍ ଦେଲ୍, ବାକି ଇତି ବି ଆଜି ନି ଗାଧବାର୍ ଦେଲ୍। ଆର୍ ମୁଇଁ ଟିକେ ଡେରି ଗାଧସି ଯେ ତଥାପି କିନି ଟିକେ ଡେରି କିନି ପୁରା ବହୁତ ଡେରି ହେଇଯାଉଛେ। ବୁଇକେ ଆନି ଯିମି, ବୁଇ ଆସ୍ବା, ତାହେ ଖୁଆ ପିଆ କରେଇଦେସି। ନି ହେଲେ କିନି ସେ ଇତିନୁ ଛାଡ଼େନି, 1 ମିନିଟ୍ ଲାଗି ବି ନି ଛାଡ଼େ। ଭୁକା ହେଇଯାଇଥିସି ନ କିନି, ଏଛେନ୍ ସକାଲୁ ଉଠ୍ସି ଆର୍ ଯେନ୍ ସାଧା ପେଟେ ପୁରା ଦୌଡ଼ିଥିସି। ନି ଯାହା କଲେ ବି କିନି ସେ କିଛି ନି ଖାଏ। ବିସ୍କୁଟ୍ ଦୁଇଟା କି କେନ୍ ଜିନିଷ୍ ଖାଇଦେ ବେଲେ ନି ଖାଇଦିଏ ଆର୍ ପଲେଇଥିସି। ଏଦେ ଆଏବା ବେଲେ ରଡ଼ି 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 କରି ଆଏବା। ତାର୍ ପରେ ଘରେ ଘା କେଚେର୍ ମେଚେର୍ କେଚେର୍ ମେଚେର୍ କରବା, ଖାଇବା ପିଇବା, ତାହେଲେ ମୋବାଇଲ୍ ଧରବା ଆର୍ ଦେଖବା ଯେ ଦେଖବା ଯେ ଦେଖବା ଯେ ଗଲା କେତେ ବେଲ୍ ହେଇଯିବା। ସେଥିର୍ଲାଗି ଫେର୍ ଝଗଡ଼ା ପତର୍ ଘାଏ ବାହାରବା, ତାହେରୁ କେତେବେଲେ ମୋବାଇଲ୍ ଧରିକରି ଶୁଇ ପଡ଼ିଥିସି। ସକାଲୁ ଉଠ୍ସି କିନି, ନି ଯାଏ, ନି ଯାଏ, ସକାଲୁ ଉଠୁନ୍ ସାର୍ ଏଇଟା ଘୁଷା ଧରୁଛେ ଏବେ ଯେ, ନାଇଁ ଯାଏ, ନାଇଁ ଯାଏ, ନାଇଁ ଯାଏ, ନାଇଁ ଯାଏ, ସ୍କୁଲ୍ ନାଇଁ ଯାଏ, ସ୍କୁଲ୍ ନାଇଁ ଯାଏ ବୋଲିକରି। ନି ହେଲେ କିନି ଆଘୁ କେନ୍ତା କରି ଗୁଟେ ସୁନ୍ଦର କରି ବାହାରି ପଡୁଥିଲା, କାଁ ହେଲା କାଣା ନି ଯେ କିଏ ଜାନୁ, ଏବେ ସ୍କୁଲ୍ ଯିବାର ନାଁ ଧରିଦେଲେ ପୁରା ଯୋଜନା ଛାଡ଼ି ଯାଉଛି। ଆର୍ ଆମ କାଣା କାଣା କର୍ମୁ, କାଣା କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। କେତେ ଜାଲି ଅଛେ। ଏବେ ଏଇ ଜାଲି କେନ୍ତା ହଉଛି କି ଆମର୍ ଘରେ କିନି ଏତ୍କି ଜାଲି ହଉଛି, ଏତ୍କି ଜାଲି ହଉଛି ଯେ ପୁରା କାବା ହେଇଯିବି। ଏବେ ଏଇଟା ମାନେ ଝାଡ଼ିଥିଲି ସବୁ ଯାକ, ଟିଭି ଟୁଭା, ଜାଗା ଜୁଗି ସବୁ ଝାଡ଼ିଥିଲି, ହେଲେ କିନି ଫେର୍ ଭି ପେକ୍ ଜାଲି ହେଇଗଲାନ ଏଟା ମାନେ। ଏଇଟା ପାଖେ ପାଖଟା ଦେଇ ହେସି, ଉପରଟା ଟିକେ ଦେଇ ନି ହେବା। ଦେଖୁନ୍, ଠିକ୍ ଅଛେ, ମୁଇଁ ମୁଡ୍ ବି ଆଜି କୁଣେଇ ନି ହେବା ଯେ ବହୁତ ଏନ୍ତା ଦିଶୁଛେ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରୁଁ। ଚାଲ। ଏଟା ଗଧା ପଧା ନି କରବାର୍ ତେଲ୍ କାମେ ଲାଗିଛେ ସେ। କେନ୍ ଭୂତ ଗୁଟେ କେନ୍ ଭିତରେ ଅଛେ ଦେଖୁନ୍, କେନ୍ ଭୂତ ଗୁଟେ ବାହାରୁଛେ। ନା ନାନୀ। ହାଇ। ଏଟା କାଲି ଆଇଛେ ସନ୍ଧ୍ୟାରେ। ନା ଚୁମକି? କାଲି ସନ୍ଧ୍ୟାରେ, ଠିକ୍ କହିଲେ। କାଇଁ ଆଇଛୁ? ନୂଆଖାଇର କାମ କରି। କାଁ ବୋଇଲୁ? ହଁ। ତାର ଆର୍ ମୋର୍ ବଣ୍ଡିଂ ବେଶୀ କି ଯେ ନୂଆଖାଇରେ ଝଡ଼ା ପୋଛା ବି କରି ଲାଗବ। ସେନ ତ ଦେଖ, ଲଗେଇଛେଁ। ହଁ, ବୋଇଲେ ଇନକେ କରି ଆଇଛ ତ। ଇନକେ କରି ଆଇଛ। ଏଛେନ୍ ସତ୍ କଥା ବାହାରଲା। ତାର ଦାସୀ ପରିବାର ସିଆଡ଼େ ଲଗେଇ ଦେଇଛେ, ଆର୍ ଇଆଡ଼େ ଆଇଛେ। ଯାହା ଯାହା ଫ୍ୟାକ୍ଟ୍ରିରେ କାମ କରସନ୍, ଯାଇକିରି ଦିନେ ଯୋ, ଯୋ, ବାନ୍ଧି ଧର ଜଲଦି। ଦିନେ କାମ କରିଦେଇକିରି ପଲେଇ ଆସନ୍, ସେ ବିଚରି ଭାବିଥିସି ସବୁବେଲେ। ଗିନାରେ କାଁ ଚାହା ପିଉଛୁ? ଗିନା ଟିକେ ଜଲଦି ଥଣ୍ଡା ହେବା। ମୁଇଁ ବି ଦେଖ ତ, ଯେତେ ଯାହା ଦେଲେ ବି, ମୁଇଁ ଯାର୍ ଘରକେ ବି ଗିନାଥି ଯେ ଦେସି ଚାହା ଟିକେ ପିସି, ନି ହେଲେ ନି ପିଏ, କାର୍ ଘରକେ ଗଲେ ବି ବୁଆ। ଗିନାରେ ପିସି। ଆର୍ ଯାର୍ ଘରକେ ଗଲେ ବି ଜାନିଛନ୍ ଯେ କି ନି ଗିନାରେ ଦେସନ୍। ଓମ୍ ଶାନ୍ତି ନାନୀ ଘରେ ବି ଗିନାରେ ଦେସନ୍। ହଁ। ଆଜ୍ ବହୁତ ଲୋକଟା ବେଲେ ଏଟା ଟିଫିନ୍ ବନେଇ ଦେଇଛେ, ସେମିଆ ଉପମା। ଆଉ ଦେଖୁନ୍, ଚାହା ବସିଛେ, ଚାହା ହେଇଗଲାନ। ଏଟା ଉଷା ନାନୀ ମାନେ ପିଇଲେ କିନି, ଆରୁ ଚନ୍ଦ୍ରୀ ଖାଇଛେ, ଖାଇ ଛୁଟି ହେଇଛେ। ଏଟା ବସେଇ ଦେଲାନ ଭେଣ୍ଡିକେ। ଚୁମକି, ଏଟା କାଁ କରମି ବେଲା? ଏ ଚୁମକି, ଏଟା ଭେଣ୍ଡି ଖଟା କରମି ବେଲା, କେନ୍ତା ସାଧା ଥିବା ବୋଲଛେ। ଆର୍ ଯ ତୁମେ ତୁମର କାମ ଧନ୍ଦା କରିଯ, ଆର୍ ମୁଇଁ ମାଛ୍ ଆନଲେ ରାନ୍ଧମି ନା। Guys, welcome back to my channel. ଇନେ ସଫାସୁଫି ଚାଲିଛେ। ଆ, ହାଏ ତ କରବା ଲାଗି ତୋତେ କଥା ଲାଗୁଛେ। ହାଏ। ହାଏ। ଆମର ବୋଇ ଇଟା ଦେଖୁଛନ୍, କହୁଛେ। ହଁ ତ, ଇଟା ଦେଖୁନ୍, ଅଧା ଶୁଖିତେଲ୍ ବଲେ ମୁଇଁ ଚଉତିତେଲ୍ ଯାଉଛେଁ। ଆର୍ ସେଟା ମାନେ କିନି ସଫା କରବାର୍ ଲାଗି ସବୁ ସୋଫା ସୁଫି ବାହାରୁ ବନ୍ଦ କର, ବନ୍ଦ କର। ବାପରେ, ମୁଇଁ ଟିକେ ଭିଡିଓ କରୁଥିସି, ବହିନି ଯେନ୍ତା ପୁଡ଼ିଗଲା, ପୁଡ଼ିଗଲା ବୋଲି ରଡ଼ି ଦେଲା ଯେ ଦେଖୁନ୍, ଏଟା ପରେ ପୁଡ଼ିଛି। ଏନ୍ତା କରିକରି ମାନେ ଡରେଇ ଦେସନ୍, ଆର୍ ପ୍ରକୃତରେ ଏକା ମୁଇଁ ପୁଡ଼େଇ ଦେସି କିନି, ସେଥିଲାଗି ସେ ରଡ଼ି ଦେଲା, ଏନ୍ତା ମୁଇଁ ପଲେଇ ଆଇଲି। ଆର୍ ନି ପୁଡ଼ି। ନେଲେ ହେନ ମରି ଯିବାଟା ଏନ୍ତାଟା। ଦେଖୁନ୍, ହେଇଗଲା ଯେନ୍ତା, ମୁଇଁ ସେଥିରେ ପାତଲଘଣ୍ଟା ଦେଇଦେଲି। ଭେଣ୍ଡି ନୁ ଜହ ପାତଲଘଣ୍ଟା ପଡ଼ିଛେ ସେଠି। ନାଇଁ ପଡ଼ି, ଏଟା ସବୁଥିରେ ପାତଲଘଣ୍ଟା ଗୋଟେ ଗୋଟେ, ଭେଣ୍ଡି ଗୋଟେ ଗୋଟେ ହେଲେ ଯେ ଭଲ୍ ଲାଗ୍ସି କିନି, ଟିକେ ଖଟା ଖଟା ନି କଲେ ଭଲ୍ ନି ଲାଗେ। ତାରପରେ ସବୁକେ ମୁଇଁ ଢାପି ଦେମି। ହେଁ? ନାଇଁ, ବେସା ବୁସରି କିଛି ନାଇଁ, ସାଧାଟା। ଓ। ଲେଥା ତୁନ୍ ବେଲେ କାଣା? ଲେଥା ତୁନ୍ ବେଲେ ତୁନି ଆନି? ନାଇଁ। ଆମିଲ। ଓହୋ। ଅଜିତ ସାର୍ କହୁଥିଲେ, ଲେଥା ତୁନ୍ ବେଲେ ଜାନି ଦେଖତ ବୋଲଛେ। ନାଇଁ ବୋଲବେ, ଯେ ହଉ ତ ବୋଲବା। ଆରେ ଜାନିନି, କେନ୍ତା କରମା। ତାରପରେ ତାହାକେ ଟିକେ ଢାପି ଦେମା, ବୋଇଲେ କି ନାଇଁ, ପାତଲଘଣ୍ଟା ସିଝି ଯିବା ଠିକ୍। ଗାଇସ୍, ଗ୍ୟାସ୍ ନି ଜାଲି ଥାଇ। ଗ୍ୟାସ୍ ନି ଜାଲି। କେତେ ପକେଇଛେ କପଡ଼ା ଲତା ଦେଖୁନ୍, ଏଟା ସବୁ ଛଡ଼େଇ ଛଡ଼େଇ କରି, ଛଡ଼େଇ ଛଡ଼େଇ କରି କିନି, ସଫା କରି କରି ରଖା ହେଇଛେ। ନା ଗାବୁ, ଏଇଟା ଗୋଟେ ଯେ ଆସଲେ ନ, ଆଜି ଖାଇବାର୍ ଲାଗି ନି ଦେବାର୍ କିନି, ସେଥିର୍ ଲାଗି ପଲେଇ ଆଇଲା ନ ପଟେ। ଦେଖୁନ୍, ରେଡ଼ି ହେଇଗଲା। ଆର୍ ଆମେ ଯେବେ ବି କିନି, ବେସାନ୍ ନି ଦଉଁ, ତାହାକେ ଏନ୍ତା କରିକି ସେ ଭାଜି ଦେସି ନାଇକି। ଆର୍ ସେ ବସେଇ ଦେଇଥିଲା ଆର୍ ଗଲା, ମୁଇଁ ପାତଲଘଣ୍ଟା ଘୁଣ୍ଟି ଦେଇ ଦେଇକି ରେଡ଼ି କରିଦେଲି ନ। ଆର୍ ଟିକେ ଫେର୍ କାଣା କରବା ଯେ କେଜାନେ, ବାଇଗଣ ଗୁଟେ ଭାଜି ଦେବାନ କାଁ ହେଲେ। ଆର୍ ମୁଇଁ ଯାଉଛେ ମାଛ୍ ରାନ୍ଧବାର୍ ଲାଗି। କେତନି କେତେ ଅଣ୍ଡା ତୋର ପେକ୍ ହେଇଛେ ରେ। କେତେ ଅଣ୍ଡା ଖାଲି ଅଛେ। ବାପରେ, ବାପରେ। ଓ। କାଁ ବୋଲୁଛୁ? ରେଡ଼ି ହେଇଗଲା ମାଛ, ଆର୍ ଦୁଇ ଚାର୍ ପିସ୍ ପଡ଼ିଛେ। ଆର୍ ଇମାନେ କାମ୍ କରୁଛନ୍ ଆର୍ ମତେ ବି ସେଥିରେ ଘାଣ୍ଟୁଛନ୍ ବେଲା ବେଲେ ମୁଇଁ ଝୁମି ମୁଡ୍ ଖରାପ କରିଦେଉଛେ ସେଥିରେ। ସେ କଲର୍ ଟିକେ କରିଦେବେ ମୁଇଁ। ହେଇଗଲାନ ଉଇ, ଆର୍ ମୁଇଁ ମସଲାରେ ଏଖାନ୍ କିନି ହଲ୍ଦି ଆର୍ ମିର୍ଚା ଗୁଣ୍ଡ ଦେଇ ଦେଇଛେଁ। ଆର୍ କେତେ ଥର ଉଠି ଉଠି ଯିମି ବଇଲେ, ଆର୍ ଥରେ କି ଏଟା ସବୁ ଧରି ଆନଲି ନା। ଖାଲି ନୁନ୍ ଟିକେ ନି ଦେବା, ବେଲେ ପାତଲଘଣ୍ଟାରେ ନୁନ୍ ଦେଇ ଦେଇଥିସି ଯେ ଥରକେ ବସେଇକିରି କରିପାରମି। ଏଟା ମାଛ୍ ଅଣ୍ଡା ଅଛେ, ତାହେଲେ ମୁଇଁ ନି କରବା, କରବା ନୁ ମୁଇଁ ନି ଜାନେ ଏନ୍ତାଟା ମାଛ୍ ଅଣ୍ଡାଟା। ଆର୍ ଦେଖୁନ୍, ପାତଲଘଣ୍ଟାରେ ବି ନୁନ୍ ନୁନା ଦେଇ ଦେଇଛନ୍, ଆର୍ ଥରକେ ବସିକି ରାନ୍ଧି ଦେସନ୍ ବୋଇଲେ। ତାରପରେ ଫେର୍ ସେ ରଡୁଛେ, ମୁଇଁ ଯାଉଛେଁ ଟିକେ ଫେର୍ ସେନିକେ। ଏନ୍ତା ଗୁଟେ ମନ୍ ଧ୍ୟାନ୍ ଦେଇକି ନି ରାନ୍ଧଲେ କିନି, କେନ୍ ଜିନିଷ୍ ଦେଲି, କେନ୍ ଜିନିଷ୍ ନି ଦେଲି ଯେ ମୁଇଁ ଏନ୍ତା ତ ଏକରେ ପାସରି ଦେସି। ଆରୁ ଏନ୍ତା ଥିଲେ ଦୁଇ ନମ୍ବର ଥର ବି ପାସରି ଦେସି। ଇଆଡ଼େ ମନ୍ ଧ୍ୟାନ୍ ଦେଇକି ରାନ୍ଧବେ କି ସିଆଡ଼େ ଦୌଡ଼ି ଦୌଡ଼ି ରାନ୍ଧବେ ବୋଇଲା ବେଲେ କି ହେଇ ନି ପାରେ କେହେନି ଜିନିଷ୍ ବି। ପାତଲଘଣ୍ଟା ନୁନ୍ ନୁନା ଦେଇ ଦେଇଥିଲି, ମସଲା ଯେନ୍ତା ହେଇଗଲା ଦେଇଦେଲି ପାତଲଘଣ୍ଟା ବି। ରନ୍ଧା ବଢ଼ା ରେଡି। ଇଟା ଯେ ଯେ ନି ଖାନ୍ ମାଛ୍ କିନି, ସେମାନଙ୍କର ଲାଗି ଟିକେ ନ ପାତଲଘଣ୍ଟା ଖଟା କରିଦେଇଛୁଁ। ଯେନ୍ ଦୁଇ ତିନ୍ ଜଣ ନି ଖାନ୍। ଆର୍ ଏବେ କାହାକେ କେନ୍ତା ଇଚ୍ଛା ଲାଗୁଛେ, କାହାକେ କେନ୍ତା ନି କିନି, ସେଥିଲାଗି କହି ନି ହେବାର୍। ଏଇଟା ଭେଣ୍ଡି ଟିକେ, ଆର୍ ସେଆଡ଼େ ହେଇଯାଇଛେ ଦାଏଲ୍। ମାଛ୍କେ କିନି ମୁଇଁ ଏନ୍ତା କରି ଦେଇ ରଖିଦେଇଛେଁ, ଏଇଟା ବିଲେଇ ଲାଗି। ରାନ୍ଧି ଦେଇ ସାରିଲି, ହେନ୍ତା ଢାପି ଦେଇକି ତାହାକେ ରଖିଦେଇଛେଁ।